Hello everyone, welcome to my YouTube channel Sambalpuri 10 Information. ଆଜି ହଉଛେ ପବିତ୍ର ରଥଯାତ୍ରା। ଆମେ ଯଦି ପାତାଳୀ ଶ୍ରୀକ୍ଷେତ୍ରକେ ରଥଯାତ୍ରା ଦେଖି ଯିମା ବୋଲେ କେନ୍ ଆଡେ ଯିମା, କେନ୍ ଆଡେ ଅଛେ ପାତାଳୀ ଶ୍ରୀକ୍ଷେତ୍ର, ତାର ଦେଖମା ଆଜିର ଏଇ ଭିଡିଓରେ। ଗୁଗଲ ମ୍ୟାପରେ ମୁଇଁ ଦେଖାଉଛେଁ, ଭଲସେ ଦେଖୁନ୍, ଭଲସେ ବୁଝିପାରି ଦେଖି ପାରୁଥିବେ। ପାତାଳୀ ଶ୍ରୀକ୍ଷେତ୍ର ହଉଛେ ସୋନପୁର ଜିଲ୍ଲାର ଉଲୁଣ୍ଡା ବ୍ଲକ କୋଟସମଲେଇରେ ଅଛେ। ବୋଲେ ସେ ଉଲୁଣ୍ଡା କେନ ଅଛେ, ସୋନପୁର କେନ ଅଛେ, ଆର୍ ପାତାଳୀ ଶ୍ରୀକ୍ଷେତ୍ର କେନ୍ ଆଡେ ଅଛେ, ଚାଲୁନ୍ ଦେଖମା। ଇଟା ହଉଛେ ସୋନପୁର, ସୋନପୁରରୁ ଇଟା ହଉଛେ ଆମର ବ୍ଲକ ଛକ। ଇଆଡ଼କେ ଯିବେ ସିଧା ଆମର ବଲାଙ୍ଗୀର, ଇଆଡ଼କେ ଯିବେ ଆମର ମନମୁଣ୍ଡା ବୋଡ ଆଡେ ଯିବେ। ତେଲ୍ ନଦୀ ଅଛେ, ତେଲ୍ ନଦୀ ଦ୍ୱାରା ବୋଡ ଆଡ଼କେ ଯାଇପାରବେ। ଆର୍ ବ୍ଲକ ଛକରୁ ଇଆଡ଼କେ ଆଇବେ ମହାନଦୀ ବ୍ରିଜ, ମହାନଦୀ ବ୍ରିଜରୁ ଡେଗି ଦେଇ ଗଲେ ହିକୁଡ଼ି, ହିକୁଡ଼ିରୁ ଇଆଡ଼କେ ଯିବେ ବେଲେ ଦେଖିପାରୁଥିବେ, ଇଆଡ଼କେ ଯିବେ ବେଲେ ବେମପୁର, ବେମପୁର ଆଡ଼କେ ଯାଇପାରବେ। ଆରୁ ଇ ସିଧା ଯିବେ ବେଲେ ସମ୍ବଲପୁର। ଆର୍ ଯେ ରାସ୍ତାରେ ଯେନ୍ ଲାଗଲା ଆଡ଼କେ, ଇଟା ହଉଛେ ଆମର ବ୍ୟାପାର ରାସ୍ତା ପଲେଇ ଆଲା। ବୋଲେ ଆମର ଯେ ରାସ୍ତା ହେଇଛେ, ଇଟା ସିଧା ଆମର ବେମପୁର ଆଡ଼େ ଯିବା। ଇଟା ରାସ୍ତା ହେଇଛେ ବେମପୁର ଆଡ଼େ ଯିବା ସିଧା ଆଡ଼କେ। ଆର୍ ଇଆଡ଼େ ଯିବେ ବେଲେ ସିଧା ଆମର ସମ୍ବଲପୁର ଆଡ଼େ ଯିବି। ରାସ୍ତା ଦେଖିଲେ ଦେଖୁନ୍, ଇଟା ତାହେଲେ ସିଧା ଆମର ବେମପୁର ଆଡ଼େ ଯିବା। ଆମେ ହିକୁଡ଼ି ଆଡ଼େ ଯଦି ଆମର ଜଣେ ବେମପୁର ଯିବା ବୋଲେ, ସୋନପୁର ଆଡ଼େ ଆଲା ହିକୁଡ଼ି, ହିକୁଡ଼ିନୁ ବାଇପାସରେ ନଦ୍ ଖଣି ଫଣି ସିଧା ଏନକେ ଲାଗିଯିବା ବୋଲେ, ଇନ ବେମପୁର 15-17 କିଲୋମିଟର ପଡ଼ବା। ଆଉ ଯଦି ଆମେ ଉଲୁଣ୍ଡା ଆଡ଼େ ଯିମା ବୋଲେ, ଇ ରୋଡରେ ଯିମା, ସିଧା ଇ ରୋଡରେ ଯିମା ବୋଲେ ଉଲୁଣ୍ଡା ସମ୍ବଲପୁର ଆଡ଼େ ଯାଇପାରବେ। ଇ ରୋଡରେ ଯିମା ବୋଲେ ଏନକେ ଲାଗମା, ଇଟା ହଉଛେ ଆମର ବେମପୁର ସମ୍ବଲପୁର ରାସ୍ତା। ଇ ରୋଡରେ ଲାଗଲା ମାନେ ସିଧା ଯିମା। ଇନ ଅଛେ ଆମର ଉଲୁଣ୍ଡା, ଦେଖି ପାରୁଥିବେ ସିଧା। ଇନ ଅଛେ ଉଲୁଣ୍ଡା, ଇଟା ଉଲୁଣ୍ଡା ଆସିଲା। ଦେଖି ପାରୁଥିବେ ଉତ୍କଳ ଗ୍ରାମୀଣ ବ୍ୟାଙ୍କ ଉଲୁଣ୍ଡା, ଷ୍ଟେଟ ବ୍ୟାଙ୍କ ଉଲୁଣ୍ଡା, ଉଲୁଣ୍ଡା ଆସିଲା। ଉଲୁଣ୍ଡାରେ ଗୋଟେ ରାସ୍ତା ଦେଖି ପାରୁଥିବେ, ଉଲୁଣ୍ଡା କଲେଜ, ରେଞ୍ଜ ଅଫିସ ଉଲୁଣ୍ଡା ଅଛି। ଏ ରାସ୍ତା ଅଛି ଦେଖି ପାରୁଥିବେ, ଏ ରାସ୍ତାରେ ଆମେ ଯିମା। ଏ ରାସ୍ତାରେ ଯିମା ବୋଲେ ଗୁଡ ନ୍ୟୁଜ ଡ୍ରିମ୍ ସେଣ୍ଟର ସୋନପୁର, ଉଲୁଣ୍ଡା ବ୍ଲକରେ ଯାଉଛି। ଏଇ ରାସ୍ତାରେ ଆମେ ଯିମା ପଞ୍ଚାୟତ ଅଫିସ ଖେମଲେଇ ଉଲୁଣ୍ଡା। ଦେଖିପାରୁଥିବେ ନାଗଡେଇ ବାଞ୍ଜିକଟା ବନ୍ଧ। ସିଧା ଆମେ ଆଲା ରାସ୍ତାରେ ଇ ବାଞ୍ଜିକଟା ବନ୍ଧ ବାଟୁ ବି ସିଧା ଯିମା ଇଆଡ଼େ ବି ସିଧା ଶ୍ରୀ ନିମ୍ବାରକ ଗୋପାଳଜୀ ଆଶ୍ରମ। ସିଧା ଯିମା, ଦେଖିପାରୁଥିବେ କୋଟସମଲେଇ ଆସିଲା। କୋଟସମଲେଇ, କୋଟସମଲେଇରୁ ପାତାଳୀ ଶ୍ରୀକ୍ଷେତ୍ର ରୋଡ ଲେଖା ହେଇଛେ। ଦେଖିପାରୁଥିବେ ଇଟା ହଉଛେ ଆମର ପାତାଳୀ ଶ୍ରୀକ୍ଷେତ୍ର। ଦେଖିପାରିଲେ? ଏମାନେ ବନ୍ଧଟା ଦେଖିପାରୁଥିବେ। ହେଲା, ଆଉ ଇନ ପହଞ୍ଚୁଛି। ଇନ ଗୁଟେ ରାସ୍ତାରେ ଅଛି। ଏନ୍ତା ଇଟା ଆମର ଗାଡ଼ି ମଟର ଯାଏସି। ଇଟା ଚଢ଼ନ୍ ଅଛି। ଚଢ଼ନ୍ ମାନେ ଅଛନ୍, ଏନ୍ତା ଯାଇ ପାରବେ। ମୋଟରସାଇକେଲ ବି ଯାଏସି, ଫୋର ହ୍ୱିଲର ବି ଯାଏସି। ପାତାଳୀ ଶ୍ରୀକ୍ଷେତ୍ର ଜଗନ୍ନାଥ ଟେମ୍ପଲ, ଜଗନ୍ନାଥ ମନ୍ଦିର ଅଛି ତଲେ। ଆର୍ ଆମର ପାହାଡ଼ରେ ଯେନ୍ ଅଛି, ଇ ପାହାଡ଼କେ ଚଢ଼ବାର୍ ପଡ଼ୁଛି। ଏ ପାହାଡ଼ଟା ଦେଖି ପାରୁଥିବେ। ମୁଁ 3D କରିଦେଉଛେଁ। ଇନୁ ଆମର ଷ୍ଟାର୍ଟ ହେବା। ପାହାଡ଼ ରାସ୍ତା ଯେନ୍ତା ଅଛେ, ପାହାଡ଼ ଯେନ୍ତା ଆମର ଅଛେ ନାଇଁ କେଁ, ବା ପହଞ୍ଚି ନାଇଁ ନ, ଦହରାଟେ ବନା ହେଇଛେ, ଦହରା ଧରିକି ଯିବେ। ବୋଲେ ସିଧା ଉପରକେ ଆସିବେ, ପାତାଳୀ ଶ୍ରୀକ୍ଷେତ୍ର ମନ୍ଦିର ଅଛି। ହେଲା, ଦେଖି ପାରୁଥିବେ ପାତାଳୀ ଶ୍ରୀକ୍ଷେତ୍ର, ନ୍ୟୁ ପାତାଳୀ ଶ୍ରୀକ୍ଷେତ୍ର ଲେଖା ହେଇଛେ ଇନ। ଇନ ଆମର ଜଗନ୍ନାଥ ମହାପ୍ରଭୁ ପାତାଳୀ ହେଇଥିଲେ 144 ବର୍ଷ ଲାଗି। ହେଲା, ତାପରେ ପାତାଳୀ ଶ୍ରୀକ୍ଷେତ୍ରକେ ଯଦି ବିନକା ଆଡୁ ଆସିବେ, ସୋନପୁର ଆଡୁ ଆସିବେ, ତ ଦେଖିପାରିଲି, ସମ୍ବଲପୁର ଆଡୁ ଆସିବେ, କେନ୍ ଆଡୁ ଆସିବେ, ସେଟା ଆମେ ଦେଖୁଛେଁ, ତାହେଲେ ଦେଖମା। ପାତାଳୀ ଶ୍ରୀକ୍ଷେତ୍ର ଦେଖିପାରିଲି, ପାତାଳୀ ଶ୍ରୀକ୍ଷେତ୍ର କୋଟସମଲେଇ, କୋଟସମଲେଇନୁ ସେଇ ରାସ୍ତାରେ ସିଧା ଆସିବେ ବୋଲେ, ଏ ରାସ୍ତାରେ ଆସିବେ ବୋଲେ ଦେଖିପାରିଲି, ଇଟା ଇଆଡ଼କେ ଗୋଟେ ଯାଇଛେ, ଏଟା ଆମର ଜାଲୁଆ ହେଇଯାଇଛି। ଆମର ଜାଲୁଆ ଆଡ଼େ ଯିବାର ନାଇଁନ, ଆମେ ଇଆଡ଼େ ବି ରାସ୍ତାରେ ଆମା ବୋଲେ, ଆମେ ଆସମା ଏଇ ରାସ୍ତାରେ। ଇଟା ଆମର ଠେଙ୍ଗୋ ଡ୍ୟାମ୍, ଠେଙ୍ଗୋ ଡ୍ୟାମ୍ ଟେ ବି ଅଛି ପାଖେ, ଠେଙ୍ଗୋ ଡ୍ୟାମ୍ ଟେ ବି ଅଛି ପାଖେ। ଯେନ୍ ମାନେ ଆସୁଛନ୍ ଠେଙ୍ଗୋ ଡ୍ୟାମ୍ ଆର୍ ପାତାଳୀ ଶ୍ରୀକ୍ଷେତ୍ର ବୁଲିକରି ଯାଇ ପାରବେ। ହେଲା, ଆମ ପାତାଳୀ ଶ୍ରୀକ୍ଷେତ୍ର ହେଲା କେନ? ପାତାଳୀ ଶ୍ରୀକ୍ଷେତ୍ର ହେଲା ଇନ, ଇଟା ପାତାଳୀ ଶ୍ରୀକ୍ଷେତ୍ର। ପାତାଳୀ ଶ୍ରୀକ୍ଷେତ୍ରରୁ ଆମେ ଆସମା କୋଟସମଲେଇ, କୋଟସମଲେଇରୁ ଇଆଡ଼େ ଆମେ ଆସମା ବୋଲେ ଏଥିରୁ ଜଙ୍ଗଲ ରାସ୍ତା। ହେଲା, ଆମେ ସେ ପଲେଇ ଆସମା ସିଧା ଉଲୁଣ୍ଡାକି। ଉଲୁଣ୍ଡାରୁ ଇଆଡ଼କେ ଯିବେ ବୋଲେ ସିଧା ଇଟା ଆମର ସମ୍ବଲପୁର ରାସ୍ତା, ସମ୍ବଲପୁର ସୋନପୁର ଇଟା NH। ହେଲା, ଇନ ଗୋଟେ ଅଛି, ଆଉ ଗୋଟେ ମେଟାକାନି ମନ୍ଦିର ଅଛି। ଷ୍ଟୋରି ମାନେ ଶୁନିଥିବେ, ଇନଷ୍ଟାଗ୍ରାମରେ, ୟୁଟ୍ୟୁବରେ ଛାଡୁଛନ୍ ଅଲଗା ମାନେ, ମେଟାକାନି ଟେମ୍ପଲ ଇନ ଅଛି। ଦେଖ, ମେଟାକାନି ଟେମ୍ପଲ କୁରମୁଡ଼ା, କୁରମେଣ୍ଡା। ଇଟା ସେ ଆମର ମେଟାକାନି ମନ୍ଦିର। NH ରୁ ଟିକେ ଦୂର ଭିତରକୁ ଯିବେ ବୋଲେ ମେଟାକାନି ମନ୍ଦିର ଅଛି। ଠେଙ୍ଗ ଡ୍ୟାମ୍ ବି ପାଖେ ଅଛି, ମେଟାକାନି, ଠେଙ୍ଗ ଡ୍ୟାମ୍, ପାତାଳୀ ଶ୍ରୀକ୍ଷେତ୍ର ବି ବୁଲି ଯାଇ ପାରବେ। ଆଉ ଗୁଟେ ଜାଗା ଅଛି, ଦେଖୁଛେ, ଦେଖୁନ୍। କେନାଲ ସେଟା ଅଛେ ଯେ, ପାପକ୍ଷ ଘାଟ ଗୁଟେ ଅଛେ ପାଖେ। ଏଇ ଯେନ୍ ଆମର NH ଅଛେ, NH ରୁ ଆଗକେ ଟିକେ ଯିବେ ବୋଲେ ଉଲୁଣ୍ଡାର ସମ୍ବଲପୁର ଟିକେ ଆଗକେ ଆସବେ। ଆମେ ସୋନପୁର ଆଡୁ ଆସଲା, ସୋନପୁର ଉଲୁଣ୍ଡା ଆସଲା, ଉଲୁଣ୍ଡାରୁ ଆମେ ରାଇଟ ସାଇଡ କାଟଲା, ପାତାଳୀ ଶ୍ରୀକ୍ଷେତ୍ରରେ ପହଞ୍ଚିଲା। ଆରୁ ପାତାଳୀ ଶ୍ରୀକ୍ଷେତ୍ର ଆଗକେ ନାଇଁ କରି ଉଲୁଣ୍ଡାର ଆଗକେ ଟିକେ ଆଏମା। ଆଗକେ ଟିକେ ଆଏଲା ବୋଲେ ଇନ ଗୁଟେ ରାସ୍ତାରେ ଯିବ। ଇ ରାସ୍ତା ଯେନ୍ ଅଛେ, ଇଟା ଆମର ବିନକା କେ ଯାଇଛେ, ମାନପୁର ବିନକା ଚଢ଼େ ପଏଣ୍ଟ, ହେଲା। ଇ ଯେନ୍ ଅଛେ ଚଢ଼େ ପଏଣ୍ଟ, ଚଢ଼େ ପଏଣ୍ଟ ଦେଖିବ, ଚଢ଼େ ପଏଣ୍ଟ ଲେଖା ହେଇଛେ, ଗୁଟେ ଗାଁ ଗୁଟେ। ଇ ରାସ୍ତା ଯିବେ ବୋଲେ ଇନ ଅଛେ ମହାନଦୀ ରିଭର, ମହାନଦୀ ଅଛେ, ମହାନଦୀ ଡେଗି ଗଲେ ଇନ ଅଛେ ବିନକା ପଡ଼ବା। ଆର୍ ବିନକାରୁ ଫେର୍ ବିନକା ଯେନ୍ ଅଛେ, ଇ ବିନକା ଇଆଡ଼କେ ସିଧା ସିଧା ଯିବେ ବେଲେ ଆମର ବରପାଲି ଆଡ଼େ ଯିବେ, ଆର୍ ବିନକା ସିଧା ଯିବେ ବେଲେ ସୋନପୁର କେ ଯିବେ। ହେଲା, ମହାନଦୀ ଡେଗି ଦେଲେ, ମହାନଦୀ ଡେଗି ଦେଲେ ଆମର ବିନକା ଟାଉନ ଆଗକେ ଟିକେ ଯିବେ ବେଲେ ଇନ ଅଛେ ଆମର ପାପକ୍ଷ ଘାଟ। ଦେଖିପାରୁଥିବେ ଜଗନ୍ନାଥ ମନ୍ଦିର, ପାପକ୍ଷ ଘାଟ। ଇନ ବଢିଆ ମନ୍ଦିର ଟେ ଅଛେ, ଇନ ଗୁଟେ ଆମର ବରଗଛ ଟେ ଅଛେ, ସେନ ପାପକ୍ଷ ଘାଟ ସେଟା କୁହାଯାଏସି, ସେନ ଗଲି ପାରବେ, ହେଲା। ତାପରେ ଆଉ ଗୁଟେ ଜିନିଷ ଦେଖୁନ୍, ଦେଖୁନ୍, ବିନକା ଆଡୁ ଯଦି ଯିବେ ବୋଲେ ଇନ ପାତାଳୀ ଶ୍ରୀକ୍ଷେତ୍ର କେ ନଦୀର ବ୍ରିଜ ଡେଗି ଦେବେ ବୋଲେ ଯିବେ ଉଲୁଣ୍ଡା ଆଡ଼କେ। ଆଉ ଆମର ଡୁଙ୍ଗରିପାଲି ବରପାଲି ଆଡ଼େ ଯେନ୍ ମାନେ ଆସୁଛନ୍, ଦେଖିପାରୁଥିବେ, ଏ ବରପାଲି ରହେଲା ଇନ, ବରପାଲି ସିଧା ପଲେଇ ଆସବେ, ଇଟା ରାମପୁର, ରାମପୁର ନୁ ବିନକା, ବିନକା ନୁ ଡେଗି ଦେବେ ବୋଲେ ସିଧା ଆମର ନଦୀ ମହାନଦୀ ବୋଲେ ସିଧା ଉଲୁଣ୍ଡା ପଲେଇ ଯିବେ। ଆର୍ ଡୁଙ୍ଗରିପାଲି ଆଡୁ ଯେନ୍ ମାନେ ଆସୁଛନ୍, ଡୁଙ୍ଗରିପାଲି ହେଲା ଇନ, ଡୁଙ୍ଗରିପାଲି ନୁ ସିଧା ପଲେଇ ଆସବେ ରାମପୁର, ଇଟା ସେ ବରପାଲି ଆଡୁ ସୋନପୁର କେ ଲାଗବେ, ଫେର୍ ସିଧା ପଲେଇ ଆସବେ ବିନକା, ବିନକା ନେ ଫେର୍ ନଦୀ ଡେଗି ଦେବେ ବୋଲେ ଫେର୍ ପହଞ୍ଚି ଯିବେ ଉଲୁଣ୍ଡା। ଆର୍ ଉଲୁଣ୍ଡା ଯେନ୍ ପହଞ୍ଚିବେ, ଇଟା ଆମର ଇଆଡ଼କେ ଯିବେ ସମ୍ବଲପୁର, ଏ ମହାନଦୀ ସାଇଡ ଇଟା ଧମା, ଉମା ଧମା ବି ଅଛେ, ଇ ସାଇଡ ଯିବେ ବେଲେ ସମ୍ବଲପୁର ଆଡୁ ଯେନ୍ ମାନେ ଆସୁଛନ୍, ସମ୍ବଲପୁରରୁ ସିଧା NH ରେ ଆସିବେ, ଉଲୁଣ୍ଡା କେ ଆସିବେ, କାର ରେ ଆସୁଛନ୍, ବାଇକ ରେ ଆସୁଛନ୍, ଯେନ୍ ଆଡେ ବି ଆସୁନ୍, ବାଇକ ରେ ଆସିଲେ ବି ବହୁତ ସୁବିଧା, କାର ରେ ଆସିଲେ ବି ନିଜର ହିସାବେ ଆସିପାରବେ। ଆର୍ ଉଲୁଣ୍ଡାରୁ ଫେର୍ ଆମର କାଟିଦେବେ ବୋଲେ ପାତାଳୀ ଶ୍ରୀକ୍ଷେତ୍ର, ପାତାଳୀ ଶ୍ରୀକ୍ଷେତ୍ର ଫେର୍ ଆଗକେ ଟିକେ ଯିବେ ବୋଲେ ଇନ ଅଛେ ଆମର ଠେଙ୍ଗର ଡ୍ୟାମ, ହେଲା, ଇନ ଅଛେ ଠେଙ୍ଗର ଡ୍ୟାମ। ଆର୍ ସୋନପୁର ଉଲୁଣ୍ଡାରୁ ଫେର୍ ଆଗକେ ଆଇବେ ବୋଲେ ଇନ ଆମର ସୋନପୁର, ସୋନପୁର ଇନ ମନ୍ଦିର ମାଳିନୀ ସହର ଯେମିତି ଇନ ଗୁଟେ ଯେନ୍ ଆମର ତେଲ୍ ନଦୀ ଆର୍ ମହାନଦୀ ଯେନ୍ ମିଶିଛେ, ଇଟା ହଉଛେ ଆମର ରାମେଶ୍ୱରମ ମନ୍ଦିର। ରାମେଶ୍ୱରମ ଆଗକେ ଟିକେ ଇଆଡ଼କେ ଆଇବେ ବୋଲେ ଇନ ଅଛେ ସୁବର୍ଣ୍ଣ ମେରୁ ଶିବ ମନ୍ଦିର। ଶ୍ରାବଣ ମାସ ଆସୁ, ପୁରା ଶିବ ମନ୍ଦିର କେନ୍ କେନ୍ ଆଡ଼େ କାଣା ଅଛେ, ମୁଇଁ ସେଟା ଡିଟେଲ୍ସ ପୁରା ବନା ହେବା ଭିଡିଓ। ଆଜି ହଉଛେ ପବିତ୍ର ରଥଯାତ୍ରା ଉପଲକ୍ଷେ ପାତାଳୀ ଶ୍ରୀକ୍ଷେତ୍ରର ସ୍ପେଶାଲ ଭିଡିଓ ଏଇଟା। ପାତାଳୀ ଶ୍ରୀକ୍ଷେତ୍ର ଆସବାର ଅଛେ ବୋଲେ ରଥଯାତ୍ରା ଦେଖି ଉଲୁଣ୍ଡା ଆସବେ, ଉଲୁଣ୍ଡା ନୁ କୋଟସମୁଲି, କୋଟସମୁଲିରୁ ପାତାଳୀ ଶ୍ରୀକ୍ଷେତ୍ର। ହେଲା, ଉଲୁଣ୍ଡା ସୁର କରିଥାଉଁ। ବିନକା ଆଡୁ ଆସବେ ବୋଲେ ସିଧା ମହାନଦୀ ବ୍ରିଜ ଡେଗି ଦେବେ ଉଲୁଣ୍ଡା, ଉଲୁଣ୍ଡା ନୁ ସିଧା ପାତାଳୀ ଶ୍ରୀକ୍ଷେତ୍ର। ସୋନପୁର ଆଡୁ ଆସବେ ବୋଲେ ଉଲୁଣ୍ଡା, ଆଉ ଆମର ସମ୍ବଲପୁର ଆଡୁ ଆସଲେ ବୋଲେ ଉଲୁଣ୍ଡା। ତ ଆଜିର ଭିଡିଓ ଏନ୍ତା କିଛି ଥିଲା ପାତାଳୀ ଶ୍ରୀକ୍ଷେତ୍ର ଉପରେ। ପାତାଳୀ ଶ୍ରୀକ୍ଷେତ୍ର କେନ୍ ଅଛେ ଜାନି ପାରିଲେ, କେନ୍ ରୋଡ ରେ ଅଛେ ଜାନି ପାରିଲେ। ଆର୍ ଇନକେ ଯେନ୍ ମାନେ ଆସୁଛନ୍ ବିଲ ପାତାଳୀ ଶ୍ରୀକ୍ଷେତ୍ର, ପାତାଳୀ ଶ୍ରୀକ୍ଷେତ୍ର, ଠେଙ୍ଗର ଡ୍ୟାମ, ମେଟାକାନୀ, ଆଉ ଗୋଟେ ରହେଲା ଆମର ପାପକ୍ଷ ଘାଟ। ଇ ଚାରିଟା ଜିନିଷ ଦେଖିକରି ବୁଲିକରି ଯାଇ ପାରବେ। ତ ଯଦି ଭିଡିଓ ଭଲ ଲାଗଲା, ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ କରବେ। Thank you.